ସମସ୍ତଙ୍କୁ ଜୁହାର। ଆପଣମାନଙ୍କୁ ବହୁତ ବହୁତ ସ୍ୱାଗତ ହୀରାକୁଦ ବ୍ଲଗର ୟୁଟ୍ୟୁବ ଚ୍ୟାନେଲରେ। ଆଜିର ଭିଡିଓରେ ଆମେ ଦେଖମା ସିଙ୍ଗଲ ସାଇଡ୍ କୁର୍ତ୍ତି। ଆପଣମାନେ ବହୁତଟେ କମେଣ୍ଟ କରୁଥିଲେ କି ଆମକୁ ସିଙ୍ଗଲ ସାଇଡ୍ କୁର୍ତ୍ତି, ଯେନ୍ ବ୍ୟାକ୍ ସାଇଡ୍ ପ୍ଲେନ୍ ଥିସି, ହେନ୍ତା କୁର୍ତ୍ତି ଟିକେ କମ୍ କମ୍ ରେଟ୍‌ରେ ଟିକେ ଦେଖୁନ୍ ବୋଲିକରି। ଦେଖୁନ୍, ପହଲା ମୁଇଁ ଇନୁ ଷ୍ଟାର୍ଟ କରମି, ବାକି ଆହୁରି କମ୍ କମ୍ ରେଟ୍‌କେ ଫିର୍ ଆପଣମାନେ ପାଇଯିବେ। ଏନ୍ତା 1000ନୁ, ମାନେ 1000ନୁ ଷ୍ଟାର୍ଟ ଅଛେ ଏଇଟା single side kurti, back side plain ଥିବା। କେନ୍ଟା ହାତ ଡିଜାଇନ ଆଏବା, କେନ୍ଟା ହାତ ଡିଜାଇନ ନାଇଁ ଆସେ, ବାକି କ୍ୱାଲିଟି ବହୁତ ବଢ଼ିଆ ରହେସି। ଆପଣମାନେ ମାନେ ବୋଥ୍ ସାଇଡ୍ କୁର୍ତ୍ତି ଦେଖିଛନ୍, ଯେତ୍କି ବଢ଼ିଆ ମାନେ ତାର ଫିନିସିଂ ସବୁ ଜିନିଷ୍, ଇଥିରେ ବି ପୁରା ହେନ୍ତା, ଖାଲି ଟିକେ ରେଟ୍ କମ୍ ଥିସି। ରେଟ୍ କମ୍ କାଏଁଥିର୍ ଲାଗି ଥିସି? ଖାଲି ସିଙ୍ଗଲ ସାଇଡ୍ ଥିସି ନା, ତ ହେଥିର୍ ଲାଗି ରେଟ୍ ବି ଟିକେ କମ୍ ହେସି। ତ ଦେଖୁନ୍, ଏଇଟା 38 ସାଇଜରେ ଆପଣମାନେ ଦେଖିପାରୁଥିବେ, କୁର୍ତ୍ତି ହାତୀ ଡିଜାଇନ। ଏଇଟା ଆପଣମାନଙ୍କୁ 38 ସାଇଜରେ ମାତ୍ର 1600 ଟଙ୍କାରେ ମିଲିଯିବା। ଆଉ ଗୋଟେ ଦେଖମା ମାତ୍ର 1300 ଟଙ୍କାରେ। ଏନ୍ତା 1300, 1200ରେ କିନି ବଢ଼ିଆ ବଢ଼ିଆ କୁର୍ତ୍ତି ଆପଣମାନଙ୍କୁ ମିଲବା। ଦେଖୁନ୍, ଏଇଟା ସୁମତି କଲରରେ ଅଛେ, 1300 ଟଙ୍କା, 38 ସାଇଜ। ଇଥିର୍ କିନି ଦୁଇ ପିସ୍ ଅଛେ, ଆପଣମାନେ ଯେନ୍ଟା ଚାହେଁବେ ଆପଣମାନେ ନେଇପାରବେ। ଦେଖୁନ୍, ଆଉ ଗୋଟେ ଦେଖମା। ଦେଖୁନ୍, ଗ୍ରୀନ୍ କଲରରେ, ଗ୍ରୀନ୍ କଲରଟା ଦେଖୁନ୍, ହାତେ ଡିଜାଇନ ଅଛେ, ମାତ୍ର 1100 ଟଙ୍କାରେ ଏଇଟା ଆପଣମାନଙ୍କୁ ମିଲି ଯାଉଛେ। ଏଇଟା ଆପଣମାନଙ୍କୁ 40 ସାଇଜରେ ମିଲବା। ଦେଖୁନ୍, ତଲେ କଟ୍ ଅଛେ, କଟ୍ ଡିଜାଇନ ଯେନ୍ ଆଏସି ନା, ତଲେ କଟ୍ ହେବା। ଆଉ ଗୋଟେ ଦେଖମା 40 ସାଇଜରେ। ଦେଖୁନ୍, ହେଇ ଗ୍ରୀନ୍ କଲରରେ ଅଛେ, ଏଇଟା ବି ହେଇ କଟ୍ ବାଲା ଡିଜାଇନ ଅଛେ। ଦେଖୁନ୍, ଏଇଟା ବି ଆପଣମାନଙ୍କୁ ହେଇ 1100 ଟଙ୍କାରେ ମିଲବା। ଇଥିର୍ ହାତ ବି ଡିଜାଇନ ଅଛେ, ଇଥିର୍ ହାତ ବି ଡିଜାଇନ ଅଛେ, ବାକି ବ୍ୟାକ୍ ସାଇଡ୍ ପ୍ଲେନ୍ ଅଛେ। ଏଇଟା ଦେଖୁନ୍, ୟେଲୋ କଲରରେ ଆଏବା, ଏଇଟା ବି 1100 ଟଙ୍କା, ଏଇଟା 42 ସାଇଜରେ ମିଲବା ଆପଣମାନଙ୍କୁ। ଦେଖୁନ୍, କେତେ ସୁନ୍ଦର ସୁନ୍ଦର ଲାଗୁଛେ କୁର୍ତ୍ତି ମାନେ। ଏଇଟା ଦେଖୁନ୍, ଆଉ ଗୋଟେ ଗୋଲ୍ଡେନ ଆଉ ଉପରେ ଦେଖୁନ୍, ଗୋଟେ ସୁମତିର ଲାଇଟ୍ କଲରଟେ। ଏଇଟା 1200 ଟଙ୍କା ପଡ଼ବା 44 ସାଇଜରେ। ଦେଖୁନ୍, ବ୍ୟାକ୍ ସାଇଡ୍ କିଛି ଏନ୍ତା ଆଏବା। ଆଉ ଗୋଟେ ଦେଖୁନ୍, 1400। ଏଇଟା କିନି 34 ସାଇଜ ଆଏବା, 34 ସାଇଜ, ହଁ, 34, 36 ଆଏବା। ଦେଖୁନ୍, ହାତଟା ଏନ୍ତା କାମ ବାଲା ଆଏବା, ବ୍ୟାକ୍ ସାଇଡ୍ ପ୍ଲେନ୍ ଆଏବା, ମାତ୍ର 1400 ଟଙ୍କା। ଆଉ ଗୋଟେ ଦେଖମା, 46 ସାଇଜ, ମାତ୍ର 1100 ଟଙ୍କା। ଏଥିରେ ଗୁଟେ ପିସ୍ ଆଭେଲେବଲ୍ ଅଛେ, ଆପଣମାନେ ଚାହେଁବେ ତ ବୁକ୍ କରିପାରବେ। ଏଇଟା ପୁରା ପାଟ ଲେଖା ସାଇନିଂ ମାରସି। ଆଉ ଦେଖୁନ୍, କେତେ ବଢ଼ିଆ କଲରଟେ। ଆଉ ଗୋଟେ ଦେଖମା। ଏଛେନ୍ ବିହାଘର ଆଉଛେ ତ ହଲ୍ଦି ସେରିମନିରେ ଏଇଟା ସବୁ ଆପଣମାନେ ଘିନି କରି ପିନ୍ଧି ପାରବେ। ଦେଖୁନ୍, ଏଇଟା ୟେଲୋ କଲରରେ ଆଏବା, 46, 48 ସାଇଜରେ ଆଏବା, ମାତ୍ର 1200 ଟଙ୍କା। ଇଥିର୍ କିନି 46, 48 ଅଛେ, ତ ଆପଣମାନେ ବୁକ୍ କରିପାରବେ। ଏଛେନି ଦେଖମା, ଏଛେନ୍ ଦେଖମା ଆଉ ଗୁଟେ ରେଡ୍ କଲରର। ଦେଖୁନ୍, କୁର୍ତ୍ତି କେତେ ସୁନ୍ଦର ଦିଶୁଛେ, ସିଙ୍ଗଲ ସାଇଡ୍‌ରେ ଆଏବା, 1100 ଟଙ୍କା, 38। ଇଥିର୍ ସବୁ ସାଇଜ ମିଲିଯିବା ଆପଣମାନଙ୍କୁ। ଦେଖୁନ୍, କେତେଟେ ପିସ୍ ଅଛେ ଯେ ଇଥିର୍, ଦେଖୁନ୍, ସବୁ ସାଇଜ ମିଲିଯିବା। ଆଉ ଗୁଟେ ଦେଖମା, 42 ସାଇଜରେ 1150। ଦେଖୁନ୍, 1150, ଟେରାକୋଟା ଡିଜାଇନ, ଇଥିର୍ ବି ସବୁ ସାଇଜ ମିଲିଯିବା। ଆଉ ଗୁଟେ ଡିଜାଇନ ଦେଖମା। ଦେଖୁନ୍, 1200, ମେରୁନ୍ କମ୍ବିନେସନରେ ଅଛେ ବ୍ୟାକ୍ ସାଇଡ୍‌ଟା ଇତାର। ଦେଖୁନ୍, ବହୁତ ହି ବଢ଼ିଆ ଲାଗୁଛେ। ଇଟା କିନି 36 ସାଇଜରେ ଅଛେ, 1200। ଇଥିର୍ ବି ଆଉ ସାଇଜ 46 ଅଛେ, 36, 46। ଆଉ ଗୁଟେ ଦେଖମା, ଲାଇଟ୍ କଲର୍ ପୁରା। ଦେଖୁନ୍, ଲାଇଟ୍ କଲର୍ ଉପରେ ଅଛେ, କେନ୍ତା କାନଫୁଲ କାନଫୁଲ ଡିଜାଇନ ହେଇଛେ। 1050, 38 ସାଇଜ ଅଛେ, 38 ନୁ ଧରିକରି 46, 48 ତକ୍ ଇଟା ମିଲବା। ଆଉ ଗୁଟେ ଦେଖମା, 1150 ଦେଖମା ଏଇଟା। ଦେଖୁନ୍, 1150 ଟଙ୍କା ଥି 38 ସାଇଜ ନୁ ଧରିକରି ଏଇଟା ବି 46 ସାଇଜ ତକ୍ ଅଛେ। ଆପଣମାନେ ଯେନ୍ ସାଇଜ କହେବେ ନେଇପାରବେ, ମାତ୍ର 1150। ବ୍ୟାକ୍ ସାଇଡ୍ ଦେଖୁନ୍, ଏଇ ମେରୁନ୍ କଲର୍‌ର ଆଏବା, କେତେ ବଢ଼ିଆ ଲାଗୁଛେ ଦେଖୁନ୍ କୁର୍ତ୍ତିଟା। ଆଉ ଦେଖମା ସିଙ୍ଗଲ ସାଇଡ୍ କୁର୍ତ୍ତି, ଯେନ୍ତା କି ଆମେ ଦେଖୁଛୁଁ, ଖାଲି ପ୍ରାଇସ୍ ଆଉ ସାଇଜଟା ଶୁନୁନ୍। ଦେଖୁନ୍, ଏଥିରେ ବ୍ୟାକ୍ ସାଇଡ୍ ବ୍ଲାକ୍ ଆଏବା। ଏଇଟା ଦେଖୁନ୍, 40 ସାଇଜରେ ମାତ୍ର 1000 ଟଙ୍କାରେ। ଏଇଟା ଦେଖୁନ୍, ହାତୀ ବାଲା ଡିଜାଇନ ଦେଖୁନ୍, 40 ସାଇଜରେ ମାତ୍ର 1250 ଟଙ୍କା। ଏଥିରେ ଦେଖୁନ୍, 40 ସାଇଜ। ଏଥିରେ ଆଉ ଗୁଟେ ଡିଜାଇନ ଦେଖମା, 40 ସାଇଜରେ ହେଇ 1250 ଟଙ୍କାରେ। ଦେଖୁନ୍, କେନ୍ତା ସୁନ୍ଦର ଲାଗୁଛେ କୁର୍ତ୍ତିଟା। ଆଉ ଗୁଟେ ଦେଖମା, ହେଇ 1100 ଟଙ୍କାରେ। ଦେଖୁନ୍, ଏଇଟା ମାତ୍ର 1100 ଟଙ୍କାରେ ଉତ୍କଳ ଲକ୍ଷ୍ମୀ ଡିଜାଇନରେ ଦେଖୁନ୍, ଗୁଟେ ୟୁନିକ୍ କଲରଟେ। ଇଥିର ସାଇଜଟା ହଉଛେ 44। ଆଉ ଗୁଟେ ଦେଖମା, 40 ସାଇଜରେ ଦେଖୁନ୍, ବ୍ଲୁ କଲର ଡିଜାଇନ। ଇଟା ମାତ୍ର 1050 ଟଙ୍କା। ଦେଖୁନ୍, ଏଥିର୍ ଦୁଇ ଯୋଡ଼େ ସାଇଜ ଅଛେ, 40 ଆଉ 42। ଆପଣମାନେ ବୁକ୍ କରିପାରବେ। ଦେଖୁନ୍, ଇଟା ଯେନ୍ ପହେଲା ଦେଖିଥିଲା, ତାର 42 ବି ଆଭେଲେବୁଲ୍ ଅଛେ। ଇଟା ଦେଖମା, 42 ଆଭେଲେବୁଲ୍ ଅଛେ ଏଥିର୍। ଏଥିର୍ ଦେଖୁନ୍, ପିଙ୍କ କଲରର ଦୁଇ ପିସ୍ ଆଭେଲେବୁଲ୍ ଅଛେ, 44 ଆଉ 42। ମାତ୍ର 1050 ଟଙ୍କା। ଦେଖୁନ୍, ଦେଖୁନ୍। ଏଥିରେ ଦେଖୁନ୍, 42 ବି ଆଭେଲେବୁଲ୍ ଅଛେ। ଆଉ ଗୁଟେ ଡିଜାଇନ ଦେଖମା 38ରେ, ମାତ୍ର 1000 ଟଙ୍କା ଥି। ଦେଖୁନ୍, ଏଟା ଗଲା ଡିଜାଇନ କିଛି ଅଲଗା ଅଛେ, ଦେଖୁନ୍। ଆଉ ଗୁଟେ ଦେଖମା, ହେଇ 1250 ଟଙ୍କା, ଦେଖୁନ୍। ଇଥିର୍ ବ୍ୟାକ୍ ସାଇଡ୍ ବ୍ଲାକ୍ କଲର୍ ଅଛେ, ଆଉ ଇଟା ବ୍ଲୁ କଲର୍ ଉପରେ ଅଛେ। ଆଉ ଗୁଟେ ଦେଖମା, ବ୍ଲାକ୍ କଲର୍ ଉପରେ ଦେଖୁନ୍, କେନ୍ତା ସୁନ୍ଦର ଡିଜାଇନଟେ। ଏଥିର୍ ଗଲା ଡିଜାଇନ ବି କିଛି ଅଲଗା ଅଛେ, ଦେଖୁନ୍। ଇଟା ବି ହେଇ 1250 ଟଙ୍କାରେ ମିଲବା। ଆଉ ଗୁଟେ ଦେଖମା, 1050 ଟଙ୍କା, ଦେଖୁନ୍। ପୁରା ଡିପ୍ ମେରୁନ୍ କଲର୍‌ରେ ଅଛେ, ଉତ୍କଳ ଲକ୍ଷ୍ମୀ ଡିଜାଇନ। ଆଉ ଗୁଟେ ଦେଖୁନ୍, ଯେନ୍ 38 ଦେଖିଥିଲା, 40 ସାଇଜଟା ବି ଅଛେ, ଏଥିରେ ବି ଗଲା ଡିଜାଇନ କିଛି ଅଲଗା ଅଛେ। ଇଟା ମାତ୍ର 1000 ଟଙ୍କାରେ ମିଲି ଯାଉଛେ। ଇଟା ଦେଖମା, 40 ସାଇଜର ଦେଖୁନ୍, ଗଲା ଡିଜାଇନ ଏନ୍ତା ଅଛେ, ଇଟା ବି ହେଇ 1250 ଟଙ୍କାରେ ମିଲିଯିବା। ଆଉ ଗୁଟେ ଦେଖମା, 38 ସାଇଜରେ ଇଟା ଆପଣମାନଙ୍କୁ 1300 ଟଙ୍କାରେ ମିଲବା। ଦେଖୁନ୍, ଉତ୍କଳ ଲକ୍ଷ୍ମୀ ପିଙ୍କ କଲର୍ ଡିଜାଇନ, 38 ସାଇଜ। ଆଉ ଗୁଟେ ଦେଖମା, ରେଡ୍ କଲର୍, ଇଟା ଆପଣମାନଙ୍କୁ 38 ଆଭେଲେବୁଲ୍ ଅଛେ। ରେଡ୍ କଲର୍‌ରେ ଦେଖୁନ୍, କେନ୍ତା ସୁନ୍ଦର ଲାଗୁଛେ କୁର୍ତ୍ତୀଟା। ଏଥି ହ୍ୱାଇଟ୍ କଲର୍ ପ୍ୟାଣ୍ଟ ଉନ୍ନି ଧରବେ ବେଲେ ରେଡ୍ ହ୍ୱାଇଟ୍ କଲର୍ ଉନ୍ନି ଆର୍ ହ୍ୱାଇଟ୍ କଲର୍ ପ୍ୟାଣ୍ଟ ବହୁତ ହି ବଢ଼ିଆ ଲାଗବା। 38 ସାଇଜରେ ମେରୁନ୍ କଲର୍‌ରେ ନବଗୋଟି ଡିଜାଇନ, 1400 ଟଙ୍କା ପଡ଼ବା ଇଟା। ଏଛିନି ଦେଖମା, 40 ସାଇଜରେ 1200 ଟଙ୍କାରେ ଦେଖୁନ୍, କେନ୍ତା ଜବରଦସ୍ତ ଡିଜାଇନଟେ ବ୍ଲାକ୍ କଲର୍ ଉପରେ। ଦେଖୁନ୍, ଏନ୍ତା ଠିକରି ଠିକରି ଡିଜାଇନରେ ଫେର୍ ଟେରାକୋଟା ଡିଜାଇନ ଅଛେ। ଏଛିନି ଦେଖମା, 1250 ଟଙ୍କାରେ ଦେଖୁନ୍, 42 ସାଇଜରେ ହାତୀ ବାଲା ଡିଜାଇନ। ଆଉ ଗୁଟେ ଦେଖମା ରେଡ୍ କଲର୍‌ରେ, ଇଟା ଆପଣମାନଙ୍କୁ ସାଇଜଟା ମୁଇଁ ବତେଇଦେମି, 38 ସାଇଜରେ ମିଲବା ଇଟା, ହେଇ 1250 ଟଙ୍କା। ଏଛିନି ଦେଖମା ଆଉ ଗୁଟେ ଡିଜାଇନ, ମାତ୍ର 1100 ଟଙ୍କାରେ 44। ଦେଖୁନ୍, କେନ୍ତା ବଢ଼ିଆ ଲାଗୁଛେ କୁର୍ତ୍ତୀଟା। ଇନୁ ପଫ୍ ବାଲା ହାତ୍, ତଲେ ବି ଏନ୍ତା ହାତେ ଏନ୍ତା ଡିଜାଇନ ମିଲିଯିବା। 44 ସାଇଜରେ ଅଛେ ଇଟା। ଆଉ ଗୁଟେ ଦେଖମା ଡିଜାଇନ, ଇଟା ବି ହେଇ 1250 ଟଙ୍କାରେ ଆପଣମାନଙ୍କୁ ମିଲବା। ଇଟା 38 ସାଇଜରେ ଅଛେ। ଆଉ ଗୁଟେ ଦେଖମା, 38 ସାଇଜରେ 1400 ଟଙ୍କା, ନବଗୋଟି ଡିଜାଇନ ଦେଖୁନ୍, ବ୍ଲୁ କଲର୍ ଉପରେ ଅଛେ, ବହୁତ ହି ସୁନ୍ଦର ଲାଗୁଛେ। ଆଉ ଗୁଟେ ଦେଖମା, 38 ସାଇଜରେ ମାତ୍ର 1100 ଟଙ୍କାରେ ଦେଖୁନ୍। ଯେନ୍ ଆଗରୁ ଏଥିର୍ ଦେଖିଥିଲା, 38 ସାଇଜ୍ ବି ଆଭେଲେବୁଲ୍ ଅଛି। ଏଥିରେ ଦେଖମା, ହେଇ 1100 ଟଙ୍କାରେ ଦେଖୁନ୍, 40 ସାଇଜ୍। 40 ସାଇଜଟା ଦେଖୁନ୍, କେନ୍ତା ବଢ଼ିଆ ଲାଗୁଛେ, ରେଡ୍ କଲର୍ ଉପରେ ଅଛେ ଦେଖୁନ୍। ଏଥିରେ ଦେଖୁନ୍, 40 ସାଇଜ୍ ବି ଆଭେଲେବୁଲ୍ ଅଛେ। ଏଥିରେ ବହୁତ ପିସ୍ ଆମେ ଦେଖିଛୁଁ, ବହୁତ ଅଲଗା ଅଲଗା ସାଇଜରେ। ଏଥିରେ ଦେଖୁନ୍, 40 ସାଇଜ୍ ପହଲାନୁ ଦେଖା ହେଇଛେ, ଆଉ ଗୁଟେ 40 ସାଇଜ୍ ବି ଅଛେ। ଏଇଟା ଦେଖୁନ୍, 40 ସାଇଜ୍, ହେଇ 1050 ଟଙ୍କା। ଏଥିର୍ ଗଲା ଡିଜାଇନଟା ଭି ସେପରେ ଅଛେ। ହାତୀ ଡିଜାଇନ ତ ଆପଣମାନେ ବ୍ଲୁ କଲର୍ ଦେଖିଛନ୍, ଏଇଟା ବି ଆଭେଲେବୁଲ୍ ଅଛେ 42ରେ, 1250। ଆଉ ଗୁଟେ ଦେଖମା, ଉତ୍କଳ ଲକ୍ଷ୍ମୀ ଡିଜାଇନ ଦେଖୁନ୍, ମାତ୍ର 1100 ଟଙ୍କାରେ। ଏଇଟା 42 ସାଇଜରେ ଆଭେଲେବୁଲ୍ ଅଛି। ଏଥିରେ ଦେଖୁନ୍, ଏଥିରେ ତ ଆପଣମାନେ ବହୁତ ପିସ୍ ଦେଖିଛନ୍। ଏଇଟା କିନି 44 ସାଇଜରେ 1250 ଟଙ୍କାରେ। ତାନ୍ ଗଲା ଡିଜାଇନ ଦେଖୁନ୍, କିଛି ମୋତି ଲାଗିକରି ଏନ୍ତା ହେଇଛେ। ଏଇଟା ଦେଖମା, 44 ସାଇଜରେ ଦେଖୁନ୍, 1100 ଟଙ୍କାରେ କେତେ ବଢ଼ିଆ ଡିଜାଇନଟେ। ଆଉ ଗୁଟେ କଲର୍ ଦେଖମା ଏଥିର୍, ହେଇ 1100 ଟଙ୍କାରେ ଦେଖୁନ୍, 44 ସାଇଜରେ ଅଛେ। ଆଉ ଏଇଟା ଯେନ୍ 1050 ଟଙ୍କାରେ ଦେଖୁନ୍, 44 ସାଇଜରେ। ଏଥିର୍ ବି ଆଗରୁ ଡିଜାଇନଟା ଦେଖା ହେଇଛେ। ତ ଆପଣମାନେ ସିଙ୍ଗଲ ସାଇଡ୍ କୁର୍ତ୍ତି ଦେଖଲେ, ଯେନ୍ସିଟା ବି ଆପଣମାନଙ୍କୁ ଭଲ୍ ଲାଗୁଛେ, ଆପଣ ସ୍କ୍ରିନସଟ୍ ଦେଇଦେବେ ହ୍ୱାଟ୍ସଆପ୍ ନମ୍ବରରେ ଆଉ ବୁକିଂ କରିପାରବେ। ଆଉ କଲ୍ ବି ଦେଖୁନ୍, ଏଟା କଲିଂ ବି ନମ୍ବର ଏ। ଆପଣମାନେ ଯଦି କେନ୍ଟା ସାଇଜ୍ କି ତାର ପ୍ରାଇସ୍‌ଟା ବୁଝି ନାଇଁ ପାରି, ତ ଆପଣମାନେ ପଚରେଇ ବି ପାରବେ କଲ୍ କରି କରି। ଆପଣମାନେ ଯଦି ଘରକେ ଭିଜିଟ୍ କରବାର୍ ଲାଗି ଚାହୁଁଛନ୍, ତ ଆପଣମାନେ ହେଇ ନମ୍ବରରେ କଲ୍ କରି କରି ବି ଆସିପାରବେ। ଆମର୍ ଘରଟା ହଉଛେ ହୀରାକୁଦ ଷ୍ଟୋର ଛକ୍। ଆଉ ଆପଣମାନେ ଅନଲାଇନ୍ ବି ନେବାର୍ ଲାଗି ଚାହିଁଲେ ବି ନେଇପାରବେ, ଅଫଲାଇନ୍ ବି ନେବାର୍ ଲାଗି ଚାହିଁଲେ ବି ନେଇପାରବେ। ଆଉ ଗୁଟେ କଥା, ଆପଣମାନେ ଫଟୋ ଟିକେ ପ୍ଲିଜ୍ ନାଇଁ ମାଗବେ। ଦେଖୁନ୍, ଭିଡିଓରେ କେତେ କ୍ଲିୟର ଜଣା ପଡୁଛେ, ଆଉ ଭିଡିଓରେ ଯେନ୍ କଲର ଦିଶୁଛେ, ସେମ୍ ଟୁ ସେମ୍ ସେହି ଡିଜାଇନ, ସେହି କଲର ହିଁ ଆପଣମାନଙ୍କୁ ମିଲବା। ଇ ଭିଡିଓଟା ଇନୁ ଫେର୍ ଏଣ୍ଡ କରୁଛେଁ, ଫେର୍ ଦେଖାମା ଗୁଟେ ନେକ୍ସଟ ଭିଡିଓରେ। ଜୁହାର, ଜୟ ମା ସମଲେଇ।